Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ, ଆମେ ବି ଭଲ୍ ହେଇକରି ଅଛୁଁ। ଆଜି ହଉଛେ ଶନିବାର, ତ ଚାଲୁନ୍ ଶନିବାର ଦିନର ଭିଡିଓଟା ଷ୍ଟାର୍ଟ କରିଦେମା। ତ ଶନିବାର ଦିନରେ ମୁଇଁ କାଣା କାଣା କରୁଛେଁ, କାଣା ନାଇଁ, ଆପଣମାନଙ୍କୁ ସବୁ ଅପଡେଟ୍ ଦେମି। ତ ମୁଇଁ ସକାଲୁ ଝାଡୁ ପୋଛା ବର୍ତନ ସାରି କରି ଗାଧଲି, ପୂଜା ବି ସାରଲିନ, ନାସ୍ତା ନୁହେଁ କରେ। ଏଟା ଦେଖି ପାରୁଥିବେ, ମୁଢ଼ି ବାହାର କରିଛେଁ। ମୁଢ଼ି ମିକ୍ସଚର ଆଉ ପାପଡ଼ ଟିକେ ବନଉଛେଁ, କହୁନ୍ ତ ଖାଇମି। ମତେ ପାପଡ଼ ବହୁତ ପସନ୍ଦ, ତ ବହୁତ ଦିନ ହେଲାନ ନିହା ବନେ, ତ ଭାବଲି ଟିକେ ବନାସି ବୋଲି କରି। ତ ସେଟା ବନାମି ଏଛିନିକା। ଆଉ ଭାତ ବି ବସେଇ ଦେଇଛେଁ, ଭାତ ଫୁଟି କରି ଭାତ ହେବାର ଲାଗି ଆଉ ଟିକେ ଟାଇମ୍ ଅଛି, ଭାତ ହେଇ ଆସଲାନ। ଦେଖି ପାରୁଥିବେ, ମୁଇଁ ଆପଣମାନଙ୍କୁ ଏନ୍ତା ଦେଖାଉଛେଁ। ଇଟା ତେଲ ବସେଇଛେଁ, ଏଥି ଭାତ ବସେଇଛେଁ, ଜନା ନି ପଡ଼ବାର, ଏନ୍ତା ଦେଖାଲେ ଜନା ପଡ଼ବା। ହଁ, ତ ଏଥି ମୁଇଁ ପାପଡ଼ ବନାମି, ଇଟା ତେଲ ବସେଇଛେଁ, ଆଉ ଏଥି ଭାତ ବି ହେଇଯିବା। ମୋର୍ ନାସ୍ତା କରି ସାରୁନ୍ ସାରୁନ୍ ଭାତ ବି ହେଇଯିବା। ତ ଚାଲୁନ୍, ଫେର୍ ଆପଣମାନଙ୍କର ସାଙ୍ଗେ ନାସ୍ତା କରି ସାରସି, ଆଉ ଆପଣମାନଙ୍କର ସାଙ୍ଗେ କଥା ହେମି। ତ ମୁଇଁ କାଣା ରାନ୍ଧୁଛେଁ, କାଣା ନାଇଁ। ଆଜି ଦାଏଲ, ଆଲୁ ଚୋଖା, ଭାତ ଆଉ ଟମାଟର ଅଛେ, ତ ଭାବୁଛେଁ ଟମାଟରକେ ପୁଡ଼େଇ ଦେମି କହି, ଶନିବାର ଦିନ ପୁଡ଼ାଲାଟା ଖାଇଲା ପରେ ଭଲ୍ ଏ ବୋଲେ, ସେଥିର୍ଲାଗି ବୋଲିକରି। ତ ରାତିକା ଜାଣା ହେଲେ ରାନ୍ଧବି, ଟେନସନ୍ ନି ନେବାର ଦରକାର ନିନ। ତ ଚାଲୁନ୍, ପରେ କଥା ହେମି ମୁଇଁ ଆପଣମାନଙ୍କର ସାଙ୍ଗେ। ତ ଚାଲୁନ୍, ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ କଣ୍ଟିନ୍ୟୁ ଥାଉନ୍ ଭିଡିଓରେ, ମୁଇଁ କାଣା କରୁଛେଁ ପୁରା ଦିନ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଫ୍ରେଣ୍ଡସ୍, ମୁଇଁ ଏଛନିକା ରାନ୍ଧି ସାରଲିନ, ଆଉ ଭାତ, ଦାଏଲ, ଆଲୁ ଚୋଖା ବନେଇଛେଁ ଆଜକା, ଆଉ ପାପଡ଼। ତ ଆପଣମାନଙ୍କୁ ଦେଖଉଛେଁ ମୁଇଁ କାଣା କାଣା ବନେଇଛେଁ ବ୍ୟାକ୍ କ୍ୟାମେରା କରି କରି। ତ ଆଗକେ ଆଗକେ ଆଉ ଟିକେ ଭିଡିଓ ମିଲବା। ଏଛନିକା ମୋର ହଜବେଣ୍ଡ ଶୋଇଛନ୍, ଉଠିଲେ ଯିବେ 2 ବଜେ ଡ୍ୟୁଟି, 2 ବଜେ ଡ୍ୟୁଟି ଯିବେ, 10 ବଜେ ଆସବେ। ରାତି ଯାଇଥିଲେ ତ ବେଲେ ଏଇଟା 2 ବଜେ ଯିବେ କହୁନ୍ ତ। ତ ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ଥାଉନ୍। ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି କରି ଦେଖଉଛେଁ ଯେ ଆମେ କାଣା କରୁଛୁଁ, ମୁଇଁ କାଣା ରାନ୍ଧିଛେଁ, କାଣା ନିଟା, ସବୁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରାରେ ମିଲିଯିବା, ଦେଖଉଛେଁ। ତ ଫ୍ରେଣ୍ଡସ୍, ଏଟା ଦେଖିପାରୁଥିବେ ଆଲୁ ଚୋଖା, ଆଲୁ ଚୋଖା କି ଆଲୁ ଭର୍ତ୍ତା କାଣା କହେସନ୍ ଯେ, ସେଟା ଯେନ୍ଟା ଭାବି ପାରଲା ଦିଅ। ତ ଆଲୁ ଭର୍ତ୍ତା ଏତ୍କିଟା ଆମକୁ ହେଇଯିବା କହ ଥରେ। ତାରପରେ ଏଠାନେ ଦାଏଲ, ତାରପରେ ଏଥି ଅଛେ ପାପଡ଼, ପାପଡ଼। ଭାତ। ତ ଏତ୍କି ମୁଇଁ ରାନ୍ଧିଥିଲି। ତ ଚାଲୁନ୍, ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ମୁଇଁ ଆସିକରି ଇଟା ଏଛନିକା ଖୁରିଗିନା ମାଜବି। ଦ୍ୱିପହରେ ଖାଇ ପିଇ କରି ଶୁଇ ପଡଲି ମୁଇଁ, ଆଉ କିଛି ବି ଭିଡିଓ ନି କରି କହୁନ୍ ତ। ତାରପରେ ଉଠଲି ଆଉ ଇଟା ଖୁରିଗିନା ମାଜି ଥୁଇ ଦଉଛେଁ। ମୋର ହଜବେଣ୍ଡ ଡ୍ୟୁଟି ପଲେଇଥିଲେ, ତ ଆଉ ମୁଇଁ ରାତି ଆଲୁ ପରଠା ବନେଇଥିଲି, ଭାବଲି ମୁଇଁ କରମି କହିକରି ଭାବଲି, ଆଉ କେନ୍ତା ଯେ ଭୁଲିଗଲି। ଆଲୁ ପରଠାର ରେସିପି କାଲି ଦେମି ଭାବୁଥିଲି, ଆଉ ପୁରାପୁରି ଭୁଲିଗଲି, ସେଥିର୍ଲାଗି ଦେଇ ନି ପାରିଲି। ଆଉ ଆଜିର ଭିଡିଓଟା ବହୁତ ଛୋଟ ହେଇଯାଇଛେ, କାଁ କରମି କହୁନ୍, ମାନେ ଯେତେ ମୋର୍ ପାଖେ ଭିଡିଓ ଥିବା ମୁଇଁ ହେତ୍କି କାନ ଦେମି କହୁନ୍ ତ। ତ ସେଟା ଥିଲା କଥା। ଆଉ ଆମର୍ ଦି ମାନେ ବର୍ଷା ନି ହେବାର, ବହୁତ ଗରମ ହଉଛେ, ବହୁତ ଗରମ, ଏତେ ଗରମ, ଏତ୍କି ଗରମ, ବାପରେ, କାଣା କହେମି କହୁନ୍। ତ ଦେଖୁଁ କାଲି ଆଡ଼କେ ଯଦି ବର୍ଷା ହେବା ହେଲେ ଦେଖେ ଆପଣମାନଙ୍କୁ ଭିଡିଓରେ ସେୟାର କରମି, ଯଦି ହେବା ବେଲେ କହୁନ୍ ତ। ନାଇଁ ହେଲେ କାଲକା ମାନେ ଏଇ ଭିଡିଓଟା ଯେନ୍ ଦିନ ଥିଲା, ମାନେ ଆଜିର ଭିଡିଓଟା, ଏଇ ଭିଡିଓଟା ହଉଛେ ଶନିବାର ଦିନର ଭିଡିଓ। ଶନିବାର ଦିନ ଏତ୍କି ଗରମ ଲାଗୁଥିଲା, ଏତ୍କି ଗରମ ଲାଗୁଥିଲା, ବାପରେ ବାପରେ, ହାୱା ବି ଟିକେ ନି ଥାଇ, ତ ବହୁତ ପରେଶାନୀ ହେବାର୍ ଲାଗି ଆମକୁ ପଡିଥିଲା କହ। ତ ଘରେ ବି ଶୁଇ ନି ହଉଥାଇ କି ମାନେ ବାହାରେ ବି ରହି ନି ହଉଥାଇ କି ଘରେ ବି ରହି ନି ହଉଥାଇ, ହେ ଟାଇପର ହେଇଯାଇଥିଲା। ତ ମୁଇଁ ଖୁରିଗିନା ମାଞ୍ଜି ଦଉଛେଁ, ତାରପରେ ଆଉ ମୁଇଁ କିଛି ବି ଭିଡିଓ ନି ବନେଇ, କାଁ ହେଲା ଯେ କି ଭୁଲି ତ ଗଲି ଆଉ କିଛି ବି ଭିଡିଓ ନି ବନେଇ। ଆଉ ରାତି ଗରମ ବି ଲାଗୁଥାଏ, ତ ସେଥିଲାଗି ବୋଲି ମୁଇଁ ପରଠା ବନେଇ ସାରଲି, ଗାଧଲି ବୁଡଲି, ଆଉ କିଛି ବି ଭିଡିଓ ନି କଲି କହୁନ୍ ତ। ତ ସେଟା ଥିଲା କଥା। ତ ଚାଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଆମର ଚ୍ୟାନେଲ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ। ତାରପରେ ଆଉ କାଣା କହେମି କହୁନ୍, ଆପଣମାନଙ୍କର ଦି କେତେ ଗରମ ଲାଗୁଛେ ସେଟା ବି କମେଣ୍ଟ କରି କରି କହେବ। ତ ସେଟା ଥିଲା କଥା। ଆଉ ମୁଇଁ ମୋର୍ ସବୁ ଖୁରିକିନା କଥା କଥା ଥି ମାଞ୍ଜି ସାରି ଦେଲିନ। ଆପଣମାନେ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ଆଉ ଆଘର୍ ଲେଖେ ଟିକେ ମତେ ସପୋର୍ଟ କରୁନ୍। ତ ଆଘ ଯେନ୍ତା ଆପଣମାନେ ଦେଖୁଥିଲେ ଭିଡିଓଟା, ତ ହେନ୍ତା ସବୁବେଲେ ଦେଖୁଥାଉନ୍। ତ ଚାଲୁନ୍, ଆଜିର୍ ଭିଡିଓଟା ଇନ ଏଣ୍ଡ କରୁଛେଁ। ଦେଖା।